ଜୁହାର, ଜୟ ମା ସମଲେଇ। ଆମେ ଆଜି ଯାଉଛୁଁ ଟିଟଲାଗଡ଼ ବୁଲି ସନ୍ଧ୍ୟା ଟାଇମରେ, ସନ୍ଧ୍ୟା ଟାଇମର ନଜାରା ଦେଖବାର୍ ଲାଗି। ଏବେ ଆସିଗନୁ ଆମର ବଡ଼ଜୋର। ବଡ଼ଜୋର, ଏଟା ହେଲା ଆମର ବଡ଼ଜୋରର ଗୋଟେ ଫ୍ୟାକ୍ଟ୍ରି ଭିତରକେ ଯିବାର ରାସ୍ତା, ସାଇଡ୍ ରାସ୍ତା ଗୋଟେ। ଦେଖିପାରୁଥିବେ, ବହୁତ ସୁନ୍ଦର ଦିଶୁଛେ। ଏଟା ଆମର ବର୍ଣ୍ଣି ପାହାଡ଼। ଦେଖୁନ୍, ଏଟା ଆମର ବର୍ଣ୍ଣି ପାହାଡ଼, ବହୁତ ସୁନ୍ଦର ଦିଶୁଛେ। ବର୍ଣ୍ଣି ପାହାଡ଼କେ ବି ଥରେ ଯିମା। ଆଜି ପିଲାମାନେ ବି କହୁଥିଲେ ବର୍ଣ୍ଣି ପାହାଡ଼କେ ଗୋଟେ ଦିନ ବୁଲି ଯାଉ ବୋଲି। ଦୌଡ଼ି ଦୌଡ଼ି କରି ଯିମା, ବାଇକ୍ ଫାଇକ୍ରେ ନାଇଁ ଯାଇ। ଏବେ ଚାଲ ଯିମା ଟିଟଲାଗଡ଼। ଏଟା ହେଲା ଆମର ଶଗଡ଼ ଘାଟ ଗୋଟେ ଠେଲା, ITI college. ଏବେ ଭାଗି ଆସୁନ୍ ଆମେ ଆମର ନୂଆ ହସ୍ପିଟାଲକେ। ବହୁତ ସୁନ୍ଦର ଲାଗୁଛେ ଆମର ନୂଆ ହସ୍ପିଟାଲ। ବ୍ୟାକ୍ ସାଇଡ୍ ଆଉ ଗୁଟେ ହସ୍ପିଟାଲ ଅଛି, ସେନେ ସବୁ ରୋଗୀ ଆସବାର ତ ଚାନ୍ସ ଅଛେ। ବାକି ଏବେ ଟାଉନ ଭିତରେ ବି ଗୁଟେ ହସ୍ପିଟାଲ ଚାଲିଛେ, ଆଉ ଏନେ ମା ଆଉ ଶିଶୁଟା ଚାଲିଛେ। ଭାଗି ଆସ୍ମା ଏବେ ଆମେ ଟିଟଲାଗଡ଼ ଟାଉନକୁ। ଦେଖିପାରୁଥିବେ, ଏଟା ଆମର ଛୋଟ ସିନେମା ହଲ୍। ଭାଇ, ଲାଇଟ୍ ତ ମୁହେଁ ପଡ଼ିଯାଉଛେ, ଗାଡ଼ି ଚଲେଇ ବି ନାଇଁ ହେବା। ଟିଟଲାଗଡ଼ ବସ୍ ଷ୍ଟାଣ୍ଡ ପାର୍କ ପାଖେ ଏଟା, ସାଗର ସାଇଡ୍ରେ ବହୁତ ଖାନା ପିନା ଏନେ। ଆପଣ ଜାଣା ଚାହିଁବେ, ହେଟା ଖାନା ପିନା ମିଲିଯିବା। ତ ଆମର୍ ଫେଭରେଟ୍ କାଣା ଯେ ଏବେ ଆପଣକେ ଦେଖାମୁ। ପ୍ରାୟ ଆମେ ଯେଭେ ଗଲେ ବି ସେ ଜାଗାରେ ଖାଇକରି ଟିକେ, ଶ୍ରୀନାଥ ପାଓ ଭାଜି ସେଣ୍ଟର ଦେଖିପାରୁଥିବେ, ଆପଣଙ୍କର ସାମ୍ନାରେ ଅଛି। ଏବେ ଯିମା ଆମେ ପାଓ ଭାଜି ଖାଇ। ଭାଜି ତ ଅଲରେଡି ବନେଇକି ରଖିଛନ୍, ତ ପାଓ ସେକି କରି ଦେବେ। ଦେଖିଦଉନ୍, କେନ୍ ପ୍ରୋସିଜରରେ ବନେଇ କରି ଦେବେ ଆମର୍ ଭାଇଟା। ଭାଇ ଆମକୁ ଦେଖିଲେ ଖୁସି ହେଇଯାଏସନ୍। ଦେଖିପାରୁଥିବେ, ପାଓକେ ବଟର ଦେଇକରି କେନ ସେକା ହଉଛେ। ଅଲରେଡି ଭାଜି ପ୍ଲେଟ୍ରେ ଦେଇ ଦେଇଛନ୍, ପିଆଜ ଆଉ ଲେମ୍ବୁ ବି। ଦେଖିଲେ ଲାହା ଫିଟି ଯାଏସି। କାହା କାହାକେ ପାଓ ଭାଜି ଭଲ୍ ଲାଗ୍ସି, କମେଣ୍ଟରେ ଟିକେ ଜଣାବେ। ଆଉ ଆମର୍ ଭିଡିଓ ବି ଭଲ୍ ଲାଗୁଛେ କି ଖରାପ ଲାଗୁଛେ, ଟିକେ ଜଣାବେ, ତ ଆମେ ସେଇ ହିସାବେ ଫିର୍ ପ୍ରିପେୟାର ହେମୁ। ତ ପହେଲା ପାଓ ଭାଜି ଖାଇଦଉଁ, ତାପରେ ଫିର୍ କଥା ହେମା। ପାଓକେ ଟିକେ ଫାଡ଼ି କରି ଏବେ ଭାଜି ସାଙ୍ଗେ ମିଶେଇ କରି ଲେମ୍ବୁ ଟିକେ ଉପରେ ଦେଇକରି, ଓ ଭାଇ, ମୋର୍ ତ ଲାହା ବାହାରି ଯାଇଥିଲା। ଓ ଭାଜି ଟିକେ ଖାଇବା, ମସ୍ତ ଲାଗୁଛି, ମସ୍ତ, ଏକ ନମ୍ବର। ଶ୍ରୀନାଥ ପାଓ ଭାଜି ସେଣ୍ଟର, ହନୁମାନ ମନ୍ଦିର ପାଖେ। ଏବେ ଭାଗି ଯିମା ଆମେ ଟିଟଲାଗଡ଼ ପାର୍କ, ଯେନ୍ଟା I love Titlagarh. ଆଉ ଯେନ୍ ଭାଇମାନେ ଟିଟଲାଗଡ଼କେ ବହୁତ ଭଲ୍ ପାଏସନ୍, ପ୍ଲିଜ୍ କମେଣ୍ଟରେ ଟିକେ କହେବେ, ଲେଖବେ "I love Titlagarh". ଦେଖିପାରୁଥିବେ, ବହୁତ ସୁନ୍ଦର ଦିଶୁଛେ I love Titlagarh. ମୁଇଁ ତ ଦିଲ୍ ସେ କହେସିଁ, I love Titlagarh. ଟିଟଲାଗଡ଼ର ସବୁ ମତେ ପସନ୍ଦ ଲାଗେ। ଆମର୍ ଓମଫେଡ଼, ଏଟା ପରେ ଆମର୍ ଓମଫେଡ଼, ସମସ୍ତଙ୍କର ଓମଫେଡ଼ ଆଜ୍ଞା, ଖାଲି ଆମର୍ ଓମଫେଡ଼ ନାଇଁ। ଛୁଆମାନେ ଖେଲବାର୍ ଜାଗାରେ ବୁଢ଼ାମାନେ ବି ଖେଲୁଛନ୍। ଏଟା ଗୋଟେ ଖତରା ସିଷ୍ଟମ। ଏବେ ଭାଗି ଯିମା ଆମେ ପୁରା ଟାଉନକେ, ରେଲୱେ ଷ୍ଟେସନ ରାସ୍ତା ଆଉ କଲ୍ୟାଣ ମଣ୍ଡପ ପାଖେ ଗୋଟେ ଆମର କରନ ଦାଦା ଚାଟ୍ ବିକସନ୍। ଚାଟ୍ ଦେଖିପାରୁଥିବେ, ଚାଟ୍ ଆଉ ଗୁପଚୁପ୍। ତ ମୋର ଆଜି ଚାଟ୍ ବି ଖାଇବାର ଇଚ୍ଛା ଥିଲା, ତ ଭାଗି ଆସିନି କରନ ଦାଦା। କହିନି କରନ ଦାଦା ବୋଇଲେ ସୁଟିଂ ନାଇଁ କର, ନାଇଁ କର, ଭଲ୍ ନାଇଁ କର। ବାକି ମତେ ଭଲ୍ ସାଙ୍ଗେ ମତଲବ ନାଇଁ, ମତେ ଚାଟ୍ ଖାଇବାର ସାଙ୍ଗେ ମତଲବ ଥିଲା। କରନ ଦାଦା ଚାଟ୍ ମୁଇଁ ଆଜି ନାଇଁ ଖାଇছি, ବହୁତ ଦିନ ଖାଉଛି। ସେଥିଲାଗି କରନ ଦାଦା ଚାଟ୍ ଟିକେ ଦେଖେଇ ଦେବାର୍ ଲାଗି ମୋର୍ ଇଚ୍ଛା ଲାଗଲା। କ୍ୟାମେରାରେ କରନ ଦାଦା ଗୁପଚୁପ୍ ବି ମସ୍ତ ବନାସନ୍। ମୋର୍ ତ ଫେଭରାଇଟ୍ ଚାଟ୍ ଆଉ ଗୁପଚୁପ୍ ବି, ବାକି ଆଜି ଚାଟ୍ ଖାଇନୁ। ଏଟା ହେଲା ଆମ ଟିଟଲାଗଡ଼ ରେଲୱେ ଷ୍ଟେସନ ରାସ୍ତା। ଯାହା କହ ଭାଇ, ଆମର୍ ଟିଟଲାଗଡ଼ ବହୁତ ସୁନ୍ଦର। ଆଉ ଯେନ୍ ଆଜ୍ଞା ମାନେ ବାହାରୁ ଦେଖୁଛନ୍, ଆମର୍ ଟିଟଲାଗଡ଼ ଥରେ ବୁଲି ଆସୁନ୍ ସନ୍ଧ୍ୟା ଟାଇମରେ, ବହୁତ ମଜା ଲାଗ୍ସି, ବହୁତ, ବହୁତ, ବହୁତ ମଜା ଲାଗ୍ସି। ଆପଣ କାହାକେ ବି ପଚରେଇ ଦେବେ। ସ୍ଲାଗର, I love ସ୍ଲାଗର। ଏବେ ଭାଗି ଆସ୍ମା ଆମେ ରେଲୱେ ଷ୍ଟେସନ ରାସ୍ତାକେ। ତ ଆମକୁ ଆକ୍ଚୁଆଲି ଗୋଟେ ରାଉଣ୍ଡ ମାରିକିରି ଆସବାର ଥିଲା। ତ ଏ ସାଇଡ୍ରେ ଦେଖୁନ୍, ଏବେ ରାସ୍ତା କ୍ଲୋଜ୍ ହେଇଯାଇଛେ, ରେଲୱେ ଷ୍ଟେସନ ସାମ୍ନାର କାମ ଚାଲିଛେ। ଦୁଇ ସାଇଡ୍ରେ ଏଟା ହେଲା ଜିତେନ କିଙ୍ଗ ଦାଦା ତାକର କପଡ଼ା ଦୁକାନ। ଏଟା ହେଲା ଆମର ଟିଟଲାଗଡ଼ର ଶିବ ମନ୍ଦିର, ହର ହର ମହାଦେବ, ଯେନ୍ଟା କି ଇଣ୍ଡିଆ ଫେମସ୍ ଆମର ଶିବ ମନ୍ଦିର ଟିଟଲାଗଡ଼ର। ଏଟା ହେଲା ଆମର ଓଭରବ୍ରିଜ୍। ଓଭରବ୍ରିଜ୍ ଉପରେ ଆମେ ଆସ୍ନୁ, ଭାବନୁ ତଲକେ ଟିକେ ଦେଖୁଁ, ଲାଇଟିଂରେ ଭଲ୍ ଲାଗୁଥିବା। ବାକି ଯେତ୍କି ଲାଇଟିଂ ହେବା କଥା ଟିଟଲାଗଡ଼ ହେତେ ଲାଇଟିଂ ନାଇଁ ହେଇଥି। ଏଟା ହେଲା ଶିବ ମନ୍ଦିର ଏରିଆ, ତ ଲାଇଟିଂ ଠିକ୍ ଅଛେ। ତ ଆପଣକେ ଦେଖାମୁ ଆମେ ଟାଉନ ଏରିଆ। ଟାଉନ ଏରିଆରେ ଦେଖୁଁ କେତେ ଲାଇଟିଂ ଅଛେ ଯେ। ଟିକେ କମି ଯାଇଛେ, ସେଥିଲାଗି ବେଶୀ ସୁଟ୍ ନାଇଁ କରି ଆମେ। ରାହୁଲକେ କହେନେ ଚାଲ୍ ଯିମା। ଫେର୍ ଆମେ ଭାଗି ଆସ୍ନୁ, କାଁ ହେଲା ଯେ ବର୍ଷା ଟିକେ ଟିକେ ପଡ଼ବାର୍ ଷ୍ଟାର୍ଟ ହେଇଥିଲା ନ। ସମସ୍ତଙ୍କୁ ମୁଇଁ କହେମି ଯେ ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ ଆଉ ଲାଇକ୍ ସେୟାର କରିଦେବେ ଟିକେ ପ୍ଲିଜ୍। ଭଲ୍ ଲାଗୁଛେ, ଖରାପ ଲାଗୁଛେ, ଟିକେ ଜଣାବେ କମେଣ୍ଟରେ।